ଏବେ ରାଉରକେଲାନେ ଚାଲୁଛେ ମୋ ବସ୍, ଆଗକେ ସମ୍ବଲପୁରନେ ଚାଲିପାରେ ମୋ ବସ୍। ସେ ନେଇକରି ଯୋଜନା ଥିବାର ସୂଚନା ଦେଇଛନ୍ କ୍ରୁଟ୍ ଏମଡି ଅରୁଣ ବୋଥ୍ରା। ଟ୍ୱିଟରନେ ମୋ ବସ୍‌କେ ନେଇକରି ଲୁକଙ୍କର ସାଙ୍ଗେ କଥା ହେଇଛନ୍। କାର୍ଯ୍ୟକ୍ରମନେ ବାହାରେ ଠିଆ ହେଇକରି ଟିକେଟ୍ କାଟବାର, ୟୁପିଆଇ ପେମେଣ୍ଟ ନେବାର, ଭିଡ଼ କମାବାର, ଅପହଞ୍ଚ ଅଞ୍ଚଳମାନକୁ ମୋ ବସ୍ ଚଲାବାର, ଇ ସବୁ ବାବଦେ କଥା ହେବାର ସାଙ୍ଗେ ଆଗକେ ନେଇକରି ପଦକ୍ଷେପ ନେବାର ଲାଗି ସେ ସୂଚନା ଦେଇଛନ୍। 2018ନୁ ମୋ ବସ୍‌ର ଭଡ଼ା ନାଇଁ ବଢ଼ବାର୍। ଏବେ ଗଲା ହକି ବିଶ୍ୱକପ୍ ଠାନୁ ରାଉରକେଲାନେ ବି ଚାଲୁଛେ ମୋ ବସ୍। ଆଗକେ ସମ୍ବଲପୁରକେ ବି ମୋ ବସ୍ ଚଲାବାର ଯୋଜନା ରହିଛେ ବୋଲିକରି କହିଛନ୍ ବୋଥ୍ରା। ଫି ଦିନ ସହରାଞ୍ଚଳମାନକୁ ପାଖାପାଖି 2,16,000 ଯାତ୍ରୀ ମୋ ବସ୍ ବ୍ୟବହାର କରୁଛନ୍। ଆଗକେ ଆହୁରି ସଂଖ୍ୟା ବଢ଼ବା ବୋଲିକରି ସେ ଆଶ ରଖିଛନ୍। ୟୁପିଆଇ ପେମେଣ୍ଟକେ ନେଇକରି ଅରୁଣ ବୋଥ୍ରା କହିଛନ୍ ଯେ ଯାତ୍ରୀମାନେ ଖୁଚରା ଦେବାର୍‌କେ ସମସ୍ୟାନେ ପଡ଼ୁଛନ୍। ଜୁଲାଇ ଶେଷ ତକ୍ ଇ ପେମେଣ୍ଟ କରାଯିବା, ତାର୍ ସାଙ୍ଗେ ଗୁଟେ ସ୍ୱତନ୍ତ୍ର ପ୍ରିପେଡ୍ କାର୍ଡ କରାଯିବା। ଆଘନୁ ଥିବାର ସବୁ କାର୍ଡକେ ମିଶେଇ ଦିଆଯିବା। ଇ ନେଇକରି ଯାତ୍ରୀଙ୍କୁ ବଡ଼ା ଜଲଦି ସୂଚନା ଦିଆଯିବା। ମୋ ବସ୍‌ଟା ବେପାର ନାଇଁ ସେ, ଇଟା ଗୁଟେ ସେବା ଏ ବୋଲିକରି କହିଛନ୍ ଅରୁଣ ବୋଥ୍ରା। କାରଣ ବିକାଶ ଲାଗି ଯୋଗାଯୋଗ ଗୁଟେ ଜରୁରୀ ଦିଗ୍ ଆର୍ ସହରାଞ୍ଚଳମାନକୁ ଯୋଗାଯୋଗ ସୁବିଧା ବଢ଼ାବାର ଲାଗି ପବ୍ଲିକ ଟ୍ରାନ୍ସପୋର୍ଟ ସୁବିଧା ଯେତ୍‌କି ମଜବୁତ ହେବା, ଯୋଗାଯୋଗ ଦିଗେ ସେତ୍‌କି ଭଲ୍ ହେଇପାରବା। ସେ ଦିଗେ ଚେଷ୍ଟା କରୁଛନ୍ ରାଜ୍ୟ ସରକାର।